ହ୍ୟାଲୋ, ନମସ୍କାର, welcome back to our channel. ଆଜି ମୁଇଁ ଫେର୍ ଆପଣମାନକର୍ ଲାଗି ଗୁଟେ ରେସିପି ନେଇକି ଆସିଛେଁ। ତ ଆଜିର୍ ରେସିପିଟା ହେଉଛେ ଡାଲମା, ଆଉ ମୁଇଁ ଗୁଟେ ନୂଆ ତରିକାରେ ଡାଲମାଟା ବନେଇଛେଁ। ଆଉ ଇ ଟାଇପ୍‌ର ବନାଲେ କାଣା ହେସି କି ସବୁ ପରିବାଟା ସିଝିଥିସି, କିନ୍ତୁ ଗୁଟା ଗୁଟା ଥିସି। ଆଉ କୁକର୍‌ରେ ସିଝେଇ ଦେଲେ ଦେଖବେ, ଥରେ ଥରେ ଭୁଲ୍ ବଶତଃ ଯଦି ବେଶୀ ହୁଇସିଲ୍ ମାରିଦେଲା ତ ପରିବା ଗୁଡ଼ା ପୁରା ଡାଲି ସାଙ୍ଗେ ମିଶିକି ପୁରା ଖିଚଡ଼ି ଟାଇପ୍‌ର ହେଇଯିସି। ତ ଚାଲୁନ୍ ଏଖେନ୍ ଷ୍ଟାର୍ଟ କର୍ମା। ତ ଆପଣମାନେ ଦେଖିପାରୁଥିବେ, ମୁଇଁ କିଛି ପରିବା ନେଇଛେଁ। ପରିବାରେ ମୁଇଁ କିଛି ନେଇଯାଇଛେଁ ଗାଜର, ସାରୁ, ଶିମ୍ବ, ବାଇଗଣ, ମୁନଗା ଖଡ଼ା ଆଉ ଫୁଲକୁବି, ବିନ୍ସ ଆଉ କଞ୍ଚା କଦଳୀ। ତ ଚାଲୁନ୍ ଏଖେନ୍ ଷ୍ଟାର୍ଟ କର୍ମା। ଗୁଟେ ବଡ଼ କଢ଼େଇରେ ମୁଇଁ 3ରୁ 4 ଚାମଚ ତେଲ ଦେଇ ଦେଇଛେଁ। ତେଲରେ ମୁଇଁ କିଛି ଏଖେନ୍ ଦେଖୁନ୍ ଜିରା ପକେଇଦେଲି। ଆଉ ଜିରାଟା ଫୁଟିଗଲା ପରେ ଦୁଇଟା ମୁଇଁ ତେଜପତ୍ର ଦେଲି। ଆଉ ଇଆଡ଼େ ଦେଖୁନ୍, ମୁଇଁ ଗୁଟେ ଅଦାଟେ ନେଇଯାଇଥିଲି, ଯେନ୍ଟାକେ ହେମଦସ୍ତାରେ ଟିକେ ଛେଚି ଦେଇଛେଁ। ଆଉ ଜିରା ଆଉ ତେଜପତ୍ରଟା ଫୁଟିଗଲା ପରେ ମୁଇଁ ସେ ଅଦାକେ ପକେଇ ଦଉଛେଁ। ଅଦାକେ ଭଲ୍ କରି ଭାଜିଦେମା ବ୍ରାଉନ୍ କଲର୍ ହେବାର୍ ତକ୍। ଦେଖୁନ୍, ଏଖେନ୍ ପୁରା ଅଦାଟା ଭାଜି ହେଇଗଲାନ, ତାର୍ କଞ୍ଚା ଗନ୍ଧ ପଲେଇ ଗଲାନ। ତାର୍ ପରେ ଆମେ ଏଥି ପକେଇଦେମା ଡାଇରେକ୍ଟ ପରିବାଟା। ଆପଣମାନେ ଯଦି ପିଆଜ ଲେସୁନ୍ ପକାବାର୍ ଲାଗି ଚାହୁଁଛନ୍, ପକେଇ ଫେର୍ ପାରବେ। ମୁଇଁ ଆଜି ସାଦା ବନଉଥିଲି, ତ ସାଦାରେ ପିଆଜ ଲେସୁନ୍‌ର ୟୁଜ୍ ନାଇଁ କରି। ଆଉ ଦେଖୁନ୍, ଏଖେନ୍ ପରିବା ଉପରେ କିଛି ସ୍ୱାଦ ଅନୁସାରେ ଲୁଣ ନେଇଯାଇଛେଁ, ହାଲକା ସିଝିଯିବା ଜଲ୍ଦି କହି। ଆଉ ଲୁଣ ପକେଇକି ଭଲ୍ କରି ମିଶେଇଦେମା। ତାର୍ ପରେ ଏଖେନ୍ ଇଟାକେ ଆମେ କଭର୍ କରିଦେମା। କଭର୍ କରିକିନା ମଝି ମଝିରେ ଟିକେ ଘାଣ୍ଟୁଥିମା। ଦେଖୁନ୍, ଏଖେନ୍ ଇଟା 2-4 ମିନିଟ୍ ହେଇଗଲାନ, ହାଲକା ଏଖେନ୍ ପରିବାଟା ସିଝିଗଲାନ। ଆଉ ଟିକେ ଇଟା ସିଝବାର୍ ଲାଗି ଫେର୍ ଏଖେନ୍ ଇଟାକେ କଭର୍ କରିଦେମା। ଆପଣମାନେ ଦେଖୁଥିବେ, ମୁଇଁ ପରିବାରେ ହଲ୍ଦି ନାଇଁ ଦେଇ। ହଲ୍ଦିଟା ଦେଇଦେଲେ କାଣା ହେସି କି ଏନ୍ତା ସୁଖା କରି ଯଦି ଭାଜୁଥିବେ ତ ସେଟା କଢ଼େଇରେ ଲଟକି ଯିସି, ମାନେ ଲାଗିଯିସି। ତ ହେଥିଲାଗି ପରିବାଟା ସିଝିଗଲା ପରେ ଆପଣମାନେ ହଲ୍ଦିକେ ଦେବେ, ଦେଖବେ ବହୁତ ବଢ଼ିଆ ଭଜାଟା ହେଇଯିସି ଆଉ କଢ଼େଇରେ ନାଇଁ ଲାଗେ। ତ ଏଖେନ୍ ଦେଖୁନ୍, ପରିବାଟା ସିଝିଗଲା, ତାର୍ ପରେ ମୁଇଁ ହଲ୍ଦିଟା ଦେଇ ଦଉଛେଁ। ଆଉ ହଲ୍ଦିଟା ପରିବାରେ ଭଲ୍ କରି ମିଶିକି ତାର୍ ଗନ୍ଧ ଯିବାର୍ ତକ୍ ଏଖେନ୍ ଇଟା ଭାଜିଦେମା। କାଁଜେ କହିଲେ ଭଲ୍ କରି ଭାଜି ନାଇଁ ହେଲେ କଞ୍ଚା ହଲ୍ଦିର ଗୁଣ୍ଡର ସ୍ମେଲ୍ ହେସି। ଆଉ ଦେଖୁନ୍, ଏଖେନ୍ ମୁଇଁ ଆଉ ଟିକେ ଇଟା କଭର୍ କରିଦଉଛେଁ। ତ ଚାଲୁନ୍, ଏଖେନ୍ ଆମେ ଯିମା ଡାଲି ଆଡ଼େ। ତ ମୁଇଁ କିଛି ମୁଗ ଡାଲି ନେଇଛେଁ, ଯେନ୍ଟାକି କୁକର୍‌ରେ ହଲ୍ଦି ଆଉ ଲୁଣ ଦେଇକି ଏଖେନ୍ ସିଝେଇଦେବି। ଦେଖୁନ୍, ଇଟା ମୁଇଁ ହଲ୍ଦି କିଛି ପକେଇଦେଲି, ତାର୍ ପରେ କିଛି ଲୁଣ ଦେଇ ଦେଇଛେଁ। ଆଗରୁ ତ ମୁଇଁ ପରିବାରେ ଲୁଣ ଦେଇଛେଁ, ସେ ଜାନିକିରି ଆପଣମାନେ ଡାଲିରେ ଫେର୍ ଲୁଣକେ ନେବେ। ଏବେ ଇଟାକେ ମୁଇଁ ଦୁଇରୁ ତିନିଟା ହୁଇସିଲ୍ ଲଗେଇଦେବି। ଆଉ ଦେଖୁନ୍, ପରିବା ଏଖେନ୍ ବଢ଼ିଆ ସିଝିଗଲାନ। ଆଉ ଇଥିରେ ଏଖେନ୍ ଆମେ ପକେଇଦେମା ଗୁଟେ ଟମାଟର। ଆଉ ଟମାଟରକେ ଫେର୍ ଛୋଟ ଛୋଟ କରି ମୁଇଁ ଏଖେନ୍ କାଟି ଦେଇଛେଁ। ଫେର୍ 1ରୁ 2 ମିନିଟ୍ ଟମାଟରକେ ଦେଇକି ଆଉ ଟିକେ କଭର୍ କରିଦେମା। ଟମାଟରଟା ସିଝିଗଲା ପରେ ଆମେ ଇଥିରେ ଦେମା କିଛି ପାଣି ଆଉ ଟିକେ ବଏଲ୍ ହେବାର୍ ଲାଗି ଛାଡ଼ିଦେମା। ଏବେ ମୁଇଁ ଆଉ ଟିକେ କଢ଼େଇକେ କଭର୍ କରିଦେଇଛେଁ। ଆଉ ଇଆଡ଼େ ଆଉ ଗୁଟେ କଢ଼େଇ ବସିକି ଜିରାକେ ସୁଖାରେ ଭାଜି ଦଉଛେଁ। କାଁଜେ କହିଲେ ଡାଲମାରେ ଜିରା ଭଜା ଟିକେ ଦେଲେ ବହୁତ ଟେଷ୍ଟି ଲାଗ୍ସି। ଆଉ ଜିରାଟା ଭାଜି ହେଇଗଲା ପରେ ଦେଖୁନ୍, ମୁଇଁ ଏଖେନ୍ ହେମଦସ୍ତାରେ ସେଟା ଗୁଣ୍ଡ କରିଦଉଛେଁ। ଆଉ ଇଆଡ଼େ ଚାଲୁନ୍ ଦେଖମା ଡାଲିଟା ହେଲାନ କି ନାଇଁ। ଆଉ ଦେଖୁନ୍, କେତେ ସୁନ୍ଦର ଡାଲିଟା ସିଝି ଯାଇଛେ। ଏବେ କଢ଼େଇ ଆଡ଼େ ଟିକେ ଯିମା। ଦେଖୁନ୍, ପରିବାଟା କେତେ ସୁନ୍ଦର ସିଝିଗଲାନ। ଡାଲିଟା ସିଝେଇଥିଲା, ସେଟା ସେ ପରିବା ଉପରେ ମୁଇଁ ଏଖେନ୍ ଦେଇ ଦଉଛେଁ। ଆଉ ଭଲ୍ କରି ଦେଖୁନ୍, କେନ୍ତା ମିଶେଇ ଦଉଛେଁ। ଏନ୍ତା ଟିକେ ମିଶିଗଲା ପରେ ଆପଣମାନେ ଯଦି ଚାହେଁବେ ଏତ୍କି ମୁଟା ଡାଲି ଖାଏବେ, ମାନେ ବହଳିଆଟା ଯଦି ଖାଏବେ ତ ପାଣି ନାଇଁ ଦେବେ, ଆଉ ଟିକେ ପତଲା ଡାଲି ଖାଏବାର୍ ଲାଗି ଚାହୁଁଛନ୍ ତ ଟିକେ ଏଥିରେ ପାନି ଫେର୍ ଏଡ୍ କରିପାରବେ। ଆଉ ଦେଖୁନ୍, ଏଖେନ୍ ଭଲ୍ କରି ଫୁଟିଗଲା ପରେ ମୁଇଁ ଯେନ୍ ଜିରା ଗୁଣ୍ଡ କରିଥିଲି ସେଟାକେ ପକେଇ ଦଉଛେଁ। ଆଉ ଲାଷ୍ଟରେ ଜିରା ଗୁଣ୍ଡକେ ଭଲ୍ କରି ମିଶେଇ ଦେମା ଆଉ କିଛି ଧନିଆ ପତ୍ର ଦେଇକି ଆଉ ଟିକେ କଭର୍ କରିଦେମା। ମୋର୍ ପାଖେ ଧନିଆ ପତ୍ର ଏଭେଲେବୁଲ୍ ନି ଥାଇ ତ ମୁଇଁ ନି ପକେଇ, ଆପଣମାନେ ନିଶ୍ଚୟ ପକାବେ। ଆଉ ଭଲ୍ କରି ଫୁଟିଗଲା ପରେ ରେଡି ହେଇଯିବା ଆମର୍ ଡାଲମା। ତ ଆପଣମାନକେ ଆଜି ରେସିପିଟା କେନ୍ତା ଲାଗଲା, ଜରୁର ବତାବେ। ଆଉ ଇ ହେଲ୍ଦି ଡାଲମାଟା ଥରେ ବନେଇକି ଦେଖୁନ୍, ବହୁତ ବଢ଼ିଆ ଲାଗ୍ବା। ଆଉ ଭଲ୍ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ତ ଇନେ ଭିଡିଓକେ ମୁଇଁ ଏଣ୍ଡ କରୁଛେଁ, ରହେଲି, ନମସ୍କାର।